ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା ଯେ ଆପଣମାନେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆର୍ ରେଡ଼ି ହେଇଗଲି ନା, ମୁଇଁ କି ଗୁଡ୍ ଖାଉଛେଁ। ସକାଲ ଇଟା, ସକାଲର୍ 9ଟା ଅଧେ, ହଁ, 9ଟା ଅଧେ ହଉଛେ ବୋଧେ। ବଜାର ଯିବି ଆଜି। ମା ନେଇନା, କାଁଜେ କି ଆମର୍ ଧାନ୍ ମଡ଼ା ନି ସରବାର୍ ତା, ଷ୍ଟାର୍ଟ ନି ହେବାର୍ ତା। ଧାନ୍ କଟା ସରିଗଲା ନା, ଧାନ୍ ଇଏ କରୁଛନ୍ ଖଲାନେ। ତ ହେଥିର୍ କାଜେ ଯାଉଛନ୍, ତ ହେଥିର୍ କାଜେ ମୋକେ ମାର୍କେଟ ଯିବାର ଅଛେ, ୱିକଲି ମାର୍କେଟ ଆମର୍ ଗାଁର। ତ ଯିବି, ଆଇଲା ପରେ ରୋଷେଇ ବାସ କରବି। ଅଧା ମା ରୋଷେଇ କରିଦେଇଥିଲେ ନା, କାଁଜେ କି ମୋକେ ଆଜି ବହୁତ ଗୁଡ଼ା କପଡ଼ା ଲତା କାଚବାର ଥିଲା, ତ ହେଥିର୍ କାଜେ କାଚଲି, ତାପରେ ଗାଧଲି ଆର୍ ଇଟା ରେଡ଼ି ହେଲି। ଆଉ ବଜାର ଯିବି, ବଜାର ଯାଇକରି ଆଇଲେ ରାନ୍ଧବି। ଅଧା ରାନ୍ଧି ଦି ସାରଲେ ନା, ସୋରଷ ଶାଗ୍ ଆର୍ ଭାତ ରାନ୍ଧି ଦେଇଛନ୍। ଆଇଲେ ମୁଇଁ କାଁଟା ଗୋଟେ ତରକାରୀ ଗୋଟେ କରିଦେବି। ତ ମୁଇଁ ମାର୍କେଟ ନୁ ଆଇଲା ପରେ କଥା ହଉଛେଁ। ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁଥାନ୍। ତ ଫ୍ରେଣ୍ଡସ୍, ଇଟା ହଉଛେ ମାନେ ବୁଧବାର ଦିନର ଭିଡ଼ିଓ, ଯେନ୍ଟା କି ଶୁକ୍ରବାର ଦିନ ଯିବା। ତ ଗୁରୁବାର ଦିନ ଅପଲୋଡ଼ ନାଇଁ କରିପାରି, କାଁଜେ କି ମୋର୍ କାମ୍ ଟିକେ ଥିଲା। ଆର୍ ଇଟା ବଜାର ଯିବାର ଆଗରୁ ନିକେ ମୁଇଁ ବସିଥିଲି ବାହାରେ, ତ ଟିକେ ଭିଡ଼ିଓ ବନେଇ ଦଉଥିଲି, କାଁଜେ କି ଆମର୍ ଆଜ୍ଞା ଦୁକାନେ ଟିକେ ବ୍ୟସ୍ତ ଥିଲେ ସାମାନ ଦେବାର୍ ନେ, ତ ହେଥିର୍ କାଜେ। ତ ଇଟା ହଉଛେ ଆମର୍ ସାହି, ମାନେ ଆମର୍ ଘର୍ ରୋଡ ତରାନେ ଏକା ଅଛେ। ଆରୁ ଇଟା ବିଷମ କଟକ ନୁ ଷ୍ଟେସନ୍ କେ ଯିବାର ରାସ୍ତା ବୋଇଲେ ଆମର୍ ଗାଁର ଚାଟିକୁଣାର ଷ୍ଟେସନ୍ କେ ଯିବାର ରାସ୍ତା। ଏନ୍ତି ଏକା କଚା ରୋଡ ଏକା ଅଛେ ଇଟା, ବୋଇଲେ ଭଲ୍ ତ ନି କରାଯିବାର୍। ଆରୁ ସେଟା ହଉଛେ ମେନ୍ ରୋଡ। ଆରୁ ଏନ୍ତି ଇଟା ଏକା ଆମର୍ ସାହି। ଆରୁ ଇଟା ମୁଇଁ ବଜାରରୁ ପଲେଇ ଆଇଥିଲି ନା, ମାର୍କେଟ ତ ନି ଦେଖେଇ, କାଁଜେ କି ସବୁଦିନ କେତେ ଦେଖଉଥିବ ଗୁଟେ ମାର୍କେଟ ବୋଇଲେ ମାର୍କେଟ କେ। ଆପଣକେ ତ ଆଗର୍ ମୋର୍ ପହେଲା ଭିଡ଼ିଓ ନେ ଦେଖିଥିବେ, ମାର୍କେଟ ମୁଇଁ ଦେଖେଇଥିଲି, ଆମର୍ ୱିକଲି ମାର୍କେଟ। ଆରୁ ଇଟା ଆନିଛେ ମୁଇଁ ଗାଜର, ସେମି, କ୍ୟାପ୍ସିକମ୍, କରଲା, ଆର୍ ଇ ବୋଇତାଳୁ ନା ମା ଆନିଥିଲେ ଇଟା। ବେଲେ କିନଲାଟା ନି ସେ, ହେଟା ଗାଁନୁ ଅଣା ହେଇଥିଲା। ମେଥି ଶାଗ୍ ଆନିଥିଲି, ତାର୍ ପଛେ କାଏଁଟା ହେଟା, ହଁ, ବିନ୍ସ ଆନିଥିଲି, ବାଇଗନ୍, ତାର୍ ପଛେ ଫୁଲକୁବି, ହେନ୍ତି ତ ସବୁ କିଛି ଆନିଥିଲି ଟିକେ ଟିକେ। ଟମାଟୋ, ଇଟା ଟମାଟୋ ବାକି ମୁଇଁ ବୁଧବାର ଦିନ, ବେଲେ ଆଜି ନି ଆନିଥି, ବୁଧବାର ଦିନ। ତାପଛେ ପୁଡ଼ା ମାଛ୍ ଆନିଥିଲି, ଝୁରି ଆନିଥିଲି, ଝୁରି ବେଲେ ଚିଙ୍ଗଡ଼ି ଆନିଥିଲି, ଝୁରି ନାଇଁ ଆନିଥି, ଚିଙ୍ଗଡ଼ି ଆନିଥିଲି। ଆରୁ ପୁଡ଼ା ମାଛ୍ ଇଟା ଆମର୍ ଆଜ୍ଞାକେ ଟିକେ ବେଶୀ ଭଲ୍ ଲାଗ୍ସି, ହେଥିର୍ କାଜେ ଆମେ ଆନିଥିନୁ। ଆର୍ ଇଟା ମସଲା ଆଇଟମ୍ ଟିକେ ଟିକେ ଆନିଥିଲି। ଆର୍ ଧନିଆ ପତର୍ ବଢ଼ିଆ ପୁରା ଫ୍ରେଶ୍ ଫ୍ରେଶ୍ଟା ମିଲୁଥିଲା, ତ ଟିକେ ଧରି ଆନିଥିନୁ। ଆରୁ ଧନିଆ ପତର୍ ନା ବେଶୀ ଜଲ୍ଦି ଖରାପ୍ ଏକା ହେଇଯାଇସି, ହେଥିର୍ କାଜେ। ଆରୁ ଇଟା ମୁଇଁ ତରକାରୀ ବନେଇବି ତ, ବେଲେ ପ୍ରାୟ ଇଟା ହେଇଯାଇଥିଲା ନା 11ଟା ଅଧେ ପରା, ତ ପୁଇ ନାଡ଼ି ତୁଲି ଆଇଥିଲି, ଇଟା ଆମର୍ ବାରି ପଟେ। ଆରୁ ହେଥିର୍ କାଜେ ଭିତର୍, ରଚନା କହୁଥିଲେ, "ଇନେ ତମେ କେନ୍ ଝାଡ଼ ଭିତରକେ ପଶି ଯାଇଛ ଭାଉଜ, ହେନ୍ତି ଦିଶୁଛେ" ବୋଲିକରି। ତ ଏନ୍ତା ଏକା ହେଇଛେ। ଇନେ କାଁଜେ କି ସେ ବୋଇତାଳୁ ଆରୁ ଜହ୍ନି ହେନ୍ତି ରୁପା ହେଇଥିଲା, ତ ହେଟା ମାନେ ଏବେ ଶୁଖିଗଲା ନା, ଖାଲି ଯେନ୍ଟା ରାଞ୍ଚ ଦିଆ ହେଇଥିଲା ହେଟା ମାନେ ଅଛେ, ତ ହେଥିର୍ କାଜେ ହେନ୍ତା ଦିଶୁଛେ, ନାଇଁ ହେଲେ ଗଛ୍ ମାନେ ବେଶୀ ରୁପା ହେଇଥିଲା। ଆରୁ ଭେଣ୍ଡି ବି ରୁପା ହେଇଥିଲା, ଖାଇଲୁଁ ବି ଆମେ, କେତେ ଥର ବାହାରି ଥିଲା ହେନ୍ତି। ଇଟା ମୁଇଁ ଘାଣ୍ଟରେ ମିଶେଇବି, ଚିଙ୍ଗୁଡ଼ି ଘାଣ୍ଟରେ। ଆରୁ ଇଟା ମୁଇଁ ପନିପରିବା କାଟି ଦେଇଥିଲି ନା, ଫୁଲକୁବି, ବାଇଗନ୍ ଆରୁ ଇ ପୋଇ ନାଡ଼ି କରି। ଆରୁ ଇଟା ଆଲୁ ଆଗରୁ ସିଝେଇ ଦେଇଥିଲି, କାଁଜେ କି ଆଲୁ ସିଝବାକେ ଟିକେ ଟାଇମ୍ ଲାଗ୍ସି, ତ ହେଟା ଆଗରୁ ସିଝେଇ ଦେଇଥିଲି। ଆର୍ ତାପଛେ ସବୁ ପନିପରିବା ହେନେ ମିଶେଇ ଦେବି, ବେଲେ ଗୋଟେ ସାଙ୍ଗରେ ସିଝବା କାଜେ ଛାଡ଼ିଦେବି। ଆଉ ଏନ୍ତି ସିଝି ସାରିଲା ପରେ ତାପଛେ ତରକାରୀ କରବି। ଆରୁ ଆଜି ନା ମାନେ ବୁଧବାର ଦିନ କରେଣ୍ଟ ଗୁଟେ ଏତେ ହଇରାଣ କଲା ଯେ ନେଇ କହନ। ଆରୁ ପୁରା, ବେଲେ ମୁଇଁ ତ ପଥର୍ ନେ ବି ବାଟି ଯାଇଥିଲି ନା, ତାପଛେ ଅଧା ବାଟିଥିଲି, ଆର୍ ନେଇ ସେ କେଁ କରେଣ୍ଟ ଆଇଲା ଯେ ତାପଛେ ଗ୍ରାଇଣ୍ଡର୍ ନେ ବାଟଲି ମସଲା। ମସଲା ବାଟବାରଟା ଗୁଟେ ବେଲେ ପଥର୍ ନେ ବେଲେ ତ ପସିବୁଲ୍ ନାଇଁ ହେବା ନା, କାଁଜେ କି ଆଜିକାଲି ତ ସମସ୍ତେ ଗ୍ରାଇଣ୍ଡର୍ ମେଣ୍ଟେନାନ୍ସ କରୁଛନ୍ ହେନ୍ତି। ବେଲେ ଆମେ ବି ଆଘ କାଲ ସୁନା ହେନ୍ତି ସିଲ୍ ପଥର୍ ନେ ବାଟୁଥିଲେ, ଏବେ ତ ଗ୍ରାଇଣ୍ଡର୍ ହିଁ ସବୁ। ବେଲେ ହେନେ ଏକା ଆମେ ଡିପେଣ୍ଡ ହେଇଯାଉଛୁ ନା, କେନ୍ଟା ଆର୍ ମେହନତ୍ ନି ଲାଗବାର୍ ନା। ବାକି ସିଲ୍ ନେ ବାଟଲା ମସଲା ଟିକେ ବେଶୀ ଭଲ୍ ଲାଗ୍ସି, ପୁରା ଟେଷ୍ଟ ତାର୍ ଭଲ୍ ଆଇସି। ଆର୍ ଇନେ ସିଝେଇବାର୍ ଠାନେ ନେ ନୁନ୍ ଆର୍ ହଲ୍ଦି ଟିକେ ପକେଇଦେବି, ଆର୍ ସେଟାକେ ସିଝେଇଦେବି। ବାସ୍, ହେତ୍କି ଏକା। ଏଟା ସିଝି ସାରିଲା ପରେ ଆମର ପ୍ରୋସିଜର୍ ବେଲେ ତରକାରୀ ଚିଙ୍ଗୁଡ଼ି ଘାଣ୍ଟର ଷ୍ଟାର୍ଟ ହେଇଯିବା। ଆରୁ ଏଟା କରେଣ୍ଟ ନାଇଁ ଆଇସ୍ତେ, ପ୍ରାୟ ଘଣ୍ଟେ ହେଇଯାଇଥିଲା ନା, ଆର୍ ଆମର୍ ଘରେ ତ କିଏ ଟମାଟୋ ପୋଡ଼ି କରି, କିଏ କେନ୍ତି କରି କରି ଖେଇ ଦେଇଥିଲେ ନା, କିଏ ଜଗିଥିବା ହେତ୍କି ବେଲ୍ ତକ୍। ତ ମୁଇଁ ପଥର୍ ନେ ଇଟା ବାଟୁଥିଲି ବେଲେ ରୁବ୍ନା ନେ। ଇ ରୁବେନା ଆମେ ବିରି ଫିରି ବାଟ୍ଲେ ୟୁଜ୍ କରସୁଁ। ଆର୍ ଇଟା ବଡ଼ି ଭାଜୁଛେଁ, ଫୁଲ୍ ବଡ଼ି ଇଟା ଘରେ ବନେଇଥିନୁ ଆମେ। ଫୁଲ୍ ବଡ଼ି ଟିକେ ମିଶେଇବି ସେନେ। ଆର୍ ତା ପଛେ ହେ ପନିପରିବା ଦେଇକରି ଇଟା କରବି। ଆଉ ଇଟା ଫୁଲ୍ ବଡ଼ି ଭାଜି ସାରଲା ପରେ ତା ପଛେ ଚିଙ୍ଗ୍‌ଡ଼ି ଭାଜବି ହେନେ ମୁଇଁ। ଏନ୍ତି କରି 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 ଖାଇ ଦେଖବେ କେବେ ଗୁଟେ, ବେଶୀ ଭଲ୍ ଲାଗ୍ସି, ଟେଷ୍ଟ ଭଲ୍ ଆଇସି। ଆରୁ ବେଲେ ଯେନ୍ ମସଲା ଯେନ୍ ବାଟ୍‌ବ ନା, ହେନେ ସୋର୍ଷ ବି ଟିକେ, ମସଲାର ସବୁ ଆଇଟମ୍ ଦିଆହେବା, ଆର୍ ସୋର୍ଷ ବି ଟିକେ ପକେଇଲେ ଭଲ୍ ଲାଗ୍ସି। ଚିଙ୍ଗୁଡ଼ି ବେସର ବି କହେସନ୍, ଆର୍ ଚିଙ୍ଗୁଡ଼ି ଘାଣ୍ଟ ବି ବଲସନ୍ ଇଟାକେ। ଆରୁ ତା ପଛେ ନିସିକି ଏତେ ଦେଖୁଥିବେ, ଗ୍ରାଇଣ୍ଡର୍ ନେ ବେଲେ ଅଧା ସିଲ୍ ନେ ବାଟିଥିଲି, ଆରୁ ତା ପଛେ କରେଣ୍ଟ ଆଇଲା ଯେ ଇଟା ମୁଇଁ ନିସିକି ଗ୍ରାଇଣ୍ଡର୍ ନେ ବି ଟିକେ ବାଟିଦେଲି। ବେଲେ ପ୍ରାୟ 50% ବାଟି ଦେଇଥିଲି ନା, ତା ପଛେ କରେଣ୍ଟ ଆଇଲାକେ ଆର୍ 50% ବାଟିଦେଲି ଗ୍ରାଇଣ୍ଡର୍ ନେ। ତ ହେଥିର୍ କାଜେ ଲେଟ୍ ହେଇଯାଇଥିଲା ନା, ବଜାର୍ ଯ ଆର୍ ଆସ ଆର୍ ରୋଷେଇ କରବାଟା ତ ବେଶୀ ଟିକେ ପ୍ରୋବ୍ଲେମ୍ ହେଇଯାଏସି। ଆରୁ ଇଟା ଆମର୍ ମସଲା ଟିକେ କଷି ହେଇଯାଇଥିଲା, ଯେହେତୁ ବେସର୍ କି ନାଇଁ ତ କହେସନ୍ ନା ବେସର୍ କେ ଟିକେ ଅଧିକ୍ ନାଇଁ ଭାଜନ୍ ବୋଲିକରି, ତ ମୁଇଁ ଟମାଟୋ ପକେଇଦେଲି, ମର୍ଚ ଗୁଣ୍ଡ, ତାପଛେ ହଲ୍ଦି ଗୁଣ୍ଡ ଆର୍ ନୁନ୍ ପକେଇଦେଲି, ଟମାଟୋ ପକେଇଦେଲି, ଆର୍ ଇଟା ସେ ପୁଇ ପତର୍ ସେଟାକେ ପକେଇଦେବି। ଇଟା ଟିକେ ପାଣି ବାହାରି ଯିବା, ଇଟା ଟିକେ ସିଝିଗଲେ ମୁଇଁ ସବୁ ପନିପରିବା ପକେଇଦେବି। ହେନ୍ତି ଏକା କରି କରି ଆପଣ କରବେ ପ୍ରୋସିଜର୍ ଦେଖିକରି। ଇଟା ରହନ୍ ଆରୁ ରହନ୍ ଡାଡି କରି ପପିତା ଖଉଥିଲେ, ପାଚଲାଟା ଆମର୍ ଗଛେନେ ବହୁତଟେ ପାଚିଛେ, ଆର୍ ବାପା ଖଟ୍ ବନଉଥିଲେ। ତ ଇଟା ରହନ୍ ପଚରଉଛେ, ମୁଇଁ କହିଲି ତାକେ, "କାଏଁଟା ଖଉଛୁ ବେଟା?" ବୋଲିକରି କହିଲାକେ, ସେ କହୁଥିଲା, "ଡାଡି, ଇଟାକେ କଣ କୁହାଯାଏ?" ବୋଲିକରି। ତାପଛେ କହିଲା ପପିତା ବୋଲିକରି, ତାର୍ ଡାଡି କହିଦେଲାକେ। ତ ଇଆଡ଼େ ମୋର୍ ସେ ପୋଇ ପତ୍ର ଯେନ୍ଟା ପକେଇଥିଲି, ସେଟା ବି ସିଝି ଯାଇଥିଲା ନା। ତାପଛେ ମୁଇଁ ଇଟା ସବୁ ଯେତେ ସିଝେଇଥିଲି ସେ ପନିପରିବା, ବେଲେ ସେ ସିଝେଇଲାଟାକେ ସବୁ ହେନେ ଢାଲିଦେଲି, ବେଲେ ଢାଲିଦେବି। ଆର୍ ତାପଛେ ବସ୍ ଟିକେ ଡବକିଲା ପରେ ଚିଙ୍ଗୁଡ଼ି ବଡ଼ି ପକେଇଦେବି, ଆର୍ ହେଇଗଲା ଆମର୍ ଚିଙ୍ଗୁଡ଼ି ଘାଣ୍ଟ। ଏନ୍ତି ଏକା ମୁଇଁ ବନେଇସି, ଆର୍ ଭଲ୍ ଲାଗ୍ସି। ଇନେ ଆର୍ ବି ପନିପରିବା ପକେଇଲେ ବି ହେବା, ଯେନ୍ତା କି ବୋଇତାଳୁ, ତାପଛେ କାଁଟା ହେଟା ସେ ଖମ୍ବ ଆଳୁ ନା କାଁଟା ବଲସନ୍ ଯେ, ହଁ, ସେଟା ବି ପଡ଼୍ସି। ଯେତେକ୍ ପକେଇ ପାରବ ହେତ୍କି ଭଲ୍ ଲାଗ୍ବା। ଆରୁ ଯେ ଏତ୍କି ନେ ବି ଇଟା ବହୁତ୍ ଟେଷ୍ଟ ଆଇସି, ଭଲ୍ ଲାଗ୍ସି। ଘାଣ୍ଟି ଘୁଣ୍ଟା ଦେବି ଟିକେ। ଇଟା ଗୁଟେ କଡ଼େଇ ଯେନ୍ ରାନ୍ଧିଥିଲି, ଇଟା ସକାଲର୍ ଆର୍ ସନ୍ଧ୍ୟାର୍ କାଜେ, କାଁଜେ କି ପ୍ରାୟତଃ ଖାଇ ଦେଇଥିଲେ ନା, ତ ତରକାରୀ ହେଇ ସାରଲା ପରେ ଖାଲି ରହନ ଡାଡି, ମୁଇଁ ଆର୍ ରଚନା କରି ଖାଇନୁ। ଆରୁ ସମସ୍ତେ ତ ଖାଇ ଦେଇଥିଲେ ନା ହେନ୍ତି ବି। ଆରୁ ତାପଛେ ହେଇ ସାରଲା ପରେ ଇଟା ଧନିଆ ପତର୍ ଟିକେ ପକେଇଦେବି, ଆରୁ ଘାଣ୍ଟି ଦେବି ଟିକେ। ତାପଛେ ହେଇଯିବା ମୋର୍ ତରକାରୀ। ଆରୁ ଦେଖ କେତେ ସୁନ୍ଦର୍ ବି ଦିଶୁଛେ ଘାଣ୍ଟ, ଭଲ୍ ଲାଗ୍ସି। ଥରେ ଏନ୍ତି କରି ବନେଇ କରି ଖାଇ ଦେଖବେ, ମୁଇଁ ଯେନ୍ତା କରସିଁ ଯେ ହେନ୍ତି। ଆପଣମାନକେ ଯଦି ଭଲ୍ ଲାଗ୍ବା ବେଲେ ବଲ ତ ଭଲ୍ ଟେଷ୍ଟ ବି ମସ୍ତ ଆସିଥିଲା। ଆର୍ ଏନ୍ତି ପନିପରିବା ଘାଣ୍ଟ କରିଥିଲେ ବେଲେ ଚିଙ୍ଗୁଡ଼ି ଟିକେ ପକେଇଥିଲେ, ପୋଇ ନାଡ଼ି ପକା ହେଇଥିଲେ ବେଲେ ଭଲ୍ ଲାଗ୍ସି। ଆରୁ ଆଇଁଷ ବାର କିନି ବୁଧବାର୍, ହେଥିର୍ କାଜେ ତ ଆଇଁଷ ବାରନେ ତ ଟିକେ ବି ଆଇଁଷ ହେବାର୍ ଜରୁରୀ। ଆରୁ ଇଟା ହଉଛେ ବେଲେ ସନ୍ଧ୍ୟା 5 ବାଜି ଯାଇଥିଲା ନା, ଆରୁ ଆମର୍ ଆଡ଼େ ବର୍ଷା ହଉଥିଲା, ବର୍ଷା ହଉଥିଲା। ଆମର୍ ଧାନ୍ ଚଉଲ୍ ଖଲାନେ, ବେଲେ ଧାନ୍ ନେଇକି ଖଲାନେ ଗଦା ହେଇଥିଲା, ତ ସବୁ ପୁରା ବରବାଦ୍। ଆରୁ ଏଇଟା ମୁଇଁ ଚା ବନଉଥିଲି, ଚା ବନଉଥିଲି, ଆରୁ ବେଲେ ସନ୍ଧ୍ୟାନେ ଯେତେବେଲେ ବର୍ଷା ହଉଥିଲା। ଆର୍ ଇଟା ଆମର୍ ଆଜ୍ଞା ମୁଢ଼ି ମିକ୍ସଚର୍ ବନେଇବା କାଜେ ତାଙ୍କର୍ ପିଆଜ୍, କଞ୍ଚା ଲଙ୍କା, ଧନିଆ ପତର୍ ହେନ୍ତି କାଟୁଛନ୍। କାଟି ସାରଲା ପରେ ମିକ୍ସଚର୍ ପକେଇଦେବେ, ତା ପଛେ ସୋରଷ ତେଲ୍, ଆର୍ ତା ପଛେ ଖାଇମୁ ପିଇମୁ ଆମେ। ଆରୁ ଇଟା ଇଭିନିଂ ଟାଇମ୍ର ବ୍ରେକଫାଷ୍ଟ ହେଇଯିବା ଆମର୍। ବ୍ରେକଫାଷ୍ଟ ତ ନାଇଁ, ବ୍ରେକଫାଷ୍ଟ ଗୁଟେ ହେବାକେ ବେଲେ ଇଭିନିଂ ଟାଇମ୍ନେ ଯେନ୍ ଚଟପଟା ଖାଏସନ୍ ଯେ ସେଟା ହେଇଯିବା ଆମର୍। ତ ହେନ୍ତି ଚଟପଟା ଖାନା ହେଇଯିବା। ଆରୁ ଇଟା ସୋରଷ ତେଲ୍ ପକା ହଉଛେ। ଆର୍ ବର୍ଷା ମାରିଥିଲେ ଏନ୍ତି ଟିକେ ଚଟପଟା ଭଲ୍ ଲାଗ୍ସି ଖାଏବା କାଜେ। ତ ହେଥିର୍ କାଜେ ମୁଡ଼କେ ଆଇଡ଼ିଆ ଆସିଗଲା, ତ ଆମେ ବନେଇଦେଲୁ ଝାଲମୁଢ଼ି। ଆରୁ ଇ ଡବା ଦେଖୁଛନ୍ ନା, ଇ ଡବା ଗୁଟେ ଆମକେ ଚକୋଲେଟ୍ ନେ ବେଲେ ମିଲିଥିଲା, ଚକୋଲେଟ୍ ଡବା ଗୁଟେ। କେତେ ବଢ଼ିଆ ଦିଶୁଛେ। ସେ ଆମାଜନ୍ ଫ୍ଲିପକାର୍ଟ ନୁ ମଗେଇଲା ଟାଇପ୍ର ଟିକେ ଦିଶୁଛେ ହେନ୍ତି। ଭଲ୍ ଲାଗ୍ସି ଏନ୍ତି ଡବା ମାନକେ ରଖବା କାଜେ କାଁ କାଁ ଜିନିଷ୍ ଯାକ। ତ ତ ଇଟା ତାପଛେ ନିକି ଝାଲମୁଢ଼ି ନେ ନିକି ସବୁ ପକେଇଲା ପରେ ଚିକେନ୍ ମସଲା ଟିକେ ଲାଷ୍ଟକେ ପକେଇଲେ ତାର୍ ଟେଷ୍ଟଟା ଟିକେ ଆହୁରି ବେଲେ ବେଶୀ ଆଇସି, ଭଲ୍ ଲାଗ୍ସି। ତ ହେନ୍ତି କଲା ବେଲେ ଟିକେ ପକେଇ ପୁକା ଦେଖବେ, ଭଲ୍ ଲାଗ୍ସି, ଟ୍ରାଏ କରି ଦେଖବେ। କାଏଁଯେ କି ଆମେ ତ ହେନ୍ତି କରି କରି ଖାଇସୁଁ, ଆମକେ ଭଲ୍ ଲାଗ୍ସି ବଲ ତ। ଆପଣମାନକେ ଯଦି କରି କରି ଖାଇଲେ କେନ୍ତି ଲାଗ୍ବା ଯେ, ବାକି ଆମକେ ଭଲ୍ ଲାଗ୍ସି। ଆର୍ ଇଟା ହେଇଯିବା ଆମର୍ ଇଭିନିଂର ଚଟପଟା ଖାନା, ଖାନା କାଁ, ଝାଲମୁଢ଼ି ଏନ୍ତି। ଆର୍ ଇଟା ରାତି ହେଇଯାଇଥିଲା ନା, 7:30, ଆରୁ ମୋର୍ ନନ୍ଦ ଆର୍ ତାଙ୍କର୍ ହଜବେଣ୍ଡ କରି ଆଇଥିଲେ, ତ ଖାଇକରି ପଲାହ ବୋଲିକରି କହିଲି। ଆର୍ ରାତିନେ ବି ସେ ସେମ୍ ଆଇଟମ୍ ଏକା, ସେ ଚିଙ୍ଗୁଡ଼ି ଘାଣ୍ଟ ଥିଲା, ଆରୁ ଖାଲି ବାଇଗନ୍, ବାଇଲ ମଞ୍ଜି ଆରୁ କାଏଁଟା ବୋଲସନ୍ ଏଟା, ବାଇଗନ୍ କରି ଭାଜି, ଆଲୁ କରି ଭାଜି ଦେଇଥିଲି। ତ ସେମାନେ ବି ଜଲ୍ଦି ଜଲ୍ଦି ନାଇଁ ଥିଲେ ତ ଖାଇକରି ପଲାଲେ। ତ ଫ୍ରେଣ୍ଡସ୍, ଆଜିର୍ କାମ୍ କବାର୍ କରି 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 ଆର୍ ଫୁରସତ୍ ନାଇଁ ନା, ଏବେ ଟିକେ ଜଷ୍ଟ ଫୁରସତ୍ ମିଲଲା। ମୋର୍ ନନ୍ଦ ଆରୁ ତାଙ୍କର୍ ହଜବେଣ୍ଡ କରି ସେ ଭାଇ କରି ଆସିଥିଲେ, ତ ତାଙ୍କର୍ ମାନକେ ବି ଟିକେ ରୋଷେଇବାସ କରି କରି ଦେଇଦେଲି ଖାଇବା କାଜେ। ଏବେ ଜଷ୍ଟ ସେମାନେ ପଲେଇଲେ, ଆରୁ ଏବେ ଆମେ ବି ଖାଇଦେମୁ ନା। ଟାଇମ୍ ହେଇଛେ 8ଟା ଏକା ହେଇଛେ, ବେଶୀ ରାତି ବି ନାଇଁ ହେବାର୍। କାଁ ଯେ କି ଘରେ କିଏ ନାଇଁ ନା ବେଲେ ଆଇବେ। ମୋର୍ ହଜବେଣ୍ଡ ଯାଇଛନ୍, ତାଙ୍କର୍ ସାଙ୍ଗସାଥି ସାଙ୍ଗେ କିଛି ଭୁଜି ଅଛେ, ପାର୍ଟି ବାର୍ଟି ମନଉଛନ୍ ସେମାନେ, ତ ସେନିକେ ଯାଇଛନ୍। ସେମାନେ ଆଇଲା ବେଲେ ପ୍ରାୟ 9ଟା ହେଇଯିବା। ତ ଆମେ ଏବେ ଖାଇଦେମୁ, ବାସନ୍ ଫାସନ୍ ସଫା କଲା ବେଲେ ହେଇଯିବା ନା ଟାଇମ୍। ତ ହେଥିର୍ କାଜେ ମୁଇଁ ଆସିଥିଲି, ବାପା ବି ଖାଇ ସାରଲେ ନା, ମା ନାଇଁ ନା, ଗାଁ ଆଡ଼େ ଯାଇଛନ୍ ମା। ତ ହେଥିର୍ କାଜେ ଆମେ ଜଲ୍ଦି ଟିକେ ଖାଇଦେମୁ ଆଜି ଆର୍ କାମ୍ ସରେଇଦେମୁ। ତ ଆଜି ଭିଡ଼ିଓ କେନ୍ତି ଲାଗଲା ଫ୍ରେଣ୍ଡସ୍, ପ୍ଲିଜ୍ କମେଣ୍ଟ କରି କରି ଜଣାଇବେ, ଆର୍ ଭଲ୍ ଲାଗିଥିଲେ ଲାଇକ୍ କରିଦେବେ ଆର୍ ସବସ୍କ୍ରାଇବ୍ ଟିକେ କରିଦେବେ। ଆରୁ ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍‌କେ ବି ଟିକେ ପ୍ରେସ୍ କରିଦେବେ, ଯେନ୍ ଦ୍ୱାରା କି ମୋର୍ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖେ ପହଞ୍ଚିଯିବା। ତ ଭିଡ଼ିଓ ଇନେ ଏଣ୍ଡ କର୍ମା, ଦେଖା ହେମା ଆର୍ ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ତ ସେତ୍କି ଟାଇମ୍ କାଜେ ରହୁଛେଁ ଫ୍ରେଣ୍ଡସ୍, ବାଏ।